ଜୟ ମା ପାଟମେଶ୍ୱରୀ, ସମଲେଶ୍ୱରୀ, ଡଙ୍ଗେଇ ଦେବୀ, ପାଟନାଗଡ଼ ମାଏଟ୍, କୁଆଁରୀପାଟନା ବୁଲୁଥିବାର ମାଏଟ୍‌ରେ ଆଜକା ଆମେ ଠିଆ ଉଠିଛୁଁ, ଭିଡିଓଟେ ବନାବାର ସୁଯୋଗ ପାଇଛୁଁ। ତନ୍ତ୍ର ମନ୍ତ୍ର ଯନ୍ତ୍ରର ପୀଠ, ଯେନ୍ଟା କି କୁଆଁରୀପାଟନା ବୁଲୁଥିବାର ମାଏଟ୍ ଥି ଆଜକା ଆମେ ଠିଆ ଉଠିଛୁଁ। ଗୁଟେ ଭିଡିଓ ବନାମା ଏଠାନୁ। ବଏଲ ଯାତ୍ରା, ପାଟନାଗଡ଼ର ବଏଲ ଯାତ୍ରା ବଏଲେ ଚହଲ ପଡ଼ିଯାଏସି। ବରଷକ ଥରେ ଦଶରା ମାସେ 16 ଖଁଡ଼ା ବସିକରି, 16 ପୂଜା ହେଇକରି ମା ପାଟମେଶ୍ୱରୀ, ମା ସମଲେଇ, ଡଙ୍ଗେଇକର ପୂଜା। ଇତିହାସ ଇନେ କଥା କହେସି, ଐତିହାସିକ ବଏଲ ଯାତ୍ରା। ରାତି ସକାଲୁ ଯେନ୍ଟା କି ରାଏତ ଠାନୁ ସକାଲ ପୁଆ ତକ୍ ହଉଥିବାର ସେ ବଏଲ ଯାତ୍ରା ଉପରେ ଆଜକା ଭିଡିଓଟେ ଫେର୍ ଘେ। ଆପଣମାନେ ଆଘ ଦେଖିଥିଲେ ଗୁଟେ ଭିଡିଓ, ଆଉ ଗୁଟେ ଫେର୍ ଭିଡିଓ ଆପଣମାନଙ୍କର ସାମନାନେ ରଖୁଛୁଁ। ସେ ପାଟନାଗଡ଼ର ବଏଲ ଯାତ୍ରା ବରଷକ ଥରେ ଆପଣମାନଙ୍କର ସାମନାନେ ଭିଡିଓଟେ ବନାବାର ସୁଯୋଗ ପାଇଛୁ। ତ ଚାଲୁନ୍ ଇନୁ ଭିଡିଓଟେ ମୂଲ କର୍ମା, ଦେଖମା ସେ ପାଟନାଗଡ଼ର ବଏଲ ଯାତ୍ରା। ପାଟନାଗଡ଼ ବଏଲ ଯାତ୍ରା ଆପଣମାନେ ଦେଖିପାରୁଥିବେ, ଗୁଟେ ଐତିହାସିକ ବଏଲ ଯାତ୍ରା। ମା ପାଟମେଶ୍ୱରୀ, ମା ସମଲେଇ, ମା ଡଙ୍ଗେଇଙ୍କର ଗୁଟେ ପାରମ୍ପରିକ ଯାତ୍ରା। ଦଶରା ମାସ ଢୋଲ ନିଶାନ ସାଙ୍ଗେ ମା ଦର୍ଶନ ଦଉଛନ୍ ଭକ୍ତକେ। ଗୁଟେ ନିଆରା ପରମ୍ପରାଟେ, କାହିଁ ଶହ ଶହ ବରଷନୁ ଜୁରି ହେଇଥିବାର ମାଟି ଆଜ୍ ଦେଖବାକେ ମିଲୁଛେ। ଇଟା ମା ପାଟଣେଶ୍ୱରୀଙ୍କର ମନ୍ଦିର। ପାଟନାଗଡ଼ର ଗଡ଼ ଭିତରେ ଏକା ଇଟା ହେସି, ଯେନ୍ଟା କି ଗଡ଼ ଭିତର ବଏଲେ ସବ୍ ଜାନସନ୍। ଇ ଯାତ୍ରାର ଲାଗି ହଜାର ହଜାର ଭକ୍ତ ଦର୍ଶନ କରବାର୍ ଲାଗି ରାଏତ ଗୁଟା ଅସିନ୍ଦ୍ରା ହେଇ ରହିଥିସନ୍, ଯେନ୍ଟା ସକାଲ ପୁଆ ତକ୍, ବେଲବୁଡୁ ସକାଲ ପୁଆ ତକ୍ ଯାତ୍ରା ହେସି। ଆଘୋ ଚାରଟା ଦ୍ୱାରକେ କିଲି ଦିଆ ହେସି, ଖପର ଚୁପା ହେସି। ଏନ୍ତା ରାଏ ରିକମା ଥି ଚଲି ଆଉଛେ ଇ ପାରମ୍ପରିକ ବଏଲ ଯାତ୍ରା। ଇଟା ଗଡ଼ ଭିତରର ଦୁର୍ଗା ମନ୍ଦିର ଠାନୁ ମା ବାହାରି କରି ଅଉଛନ୍। ଭିନେ ଭିନେ ରାଏ ରିକମା ଅଛି। ତ ଆଜ୍ ଆପଣମାନଙ୍କର ସାମନାନେ ରଖମୁ, ମା କାଏଁଜେ ପିଟୁଛନ୍ ଢୁଲିଆକେ, ତାର୍ ସେବକାରୀ ଏ। ଢୁଲିଆ ଆରୁ ଦେବୀଙ୍କର ଗୁଟେ ସମ୍ପର୍କ ଅଛେ, ତାର୍ ଭିତରେ କଥା ହେମା। ତ ଆଜ୍ଞା ଜଣେ ଦେଖେନ୍ ହାରି କାଣା କହୁଛନ୍, ଶୁନମା। ଜୁହାର ମା ପାଟନେଶ୍ୱରୀ। ପାଟନେଶ୍ୱରୀର ପାଁତଲେ ମୁଡ଼ିଆ ମାରିକିରି ଇ ବଛର ଛତର ଯାତ୍ରା ଦେଖବାର୍ ଲାଗି କୁଟୁମ୍ବ ବସିଆ ଆମେ ପାଟନାଗଡ଼କେ ପହଞ୍ଚିଛୁଁ। ବେଲବୁଡ଼ିଆ ଥି ଏକା ଆମେ ଏନକେ ପହଞ୍ଚିକିରି ମାର୍ ସବୁ ମଣ୍ଡପ ମାନକୁ ଯାଇକରି ଦର୍ଶନ କରିକିରି, ଇଟା ଛତର ଯାତ୍ରା ଯେନ୍ ଜାଗାଥି ପୁରା ଜାକଜମକରେ ପାଳନ ହେସି। ଇଟା କାହିଁ ପୁରଖା ଯାତ୍ରା, କାହିଁ କେନ୍ ଯୁଗୁ ଚଲି ଆସୁଛେ, ଇଟା ପୁଥି ପୁରାଣ ତାର ବାବଦକେ ସବୁ ଡିଟେଲ ଲେଖା ହେଇଛେ। ଆମର ବୁଆ ଅଜା ଦିନ ଠାନୁ ଇ ଯାତ୍ରା ଉପରେ ସେମାନଙ୍କର ଠାନୁ ଆମେ ଯାହା ଦେଖିଛୁଁ, ଶୁନିଛୁଁ, ଆର୍ ସେତାର ଉପରେ ଆମେ ଜାନିକିରି ଆଜି ଇଟା ଯାତ୍ରା ନିଜେ ଦେଖବାର୍ ଲାଗି ଆଇଛୁଁ। ତ ମାର୍ ଷୋଳ ପୂଜା ଯେନ୍ ଦିନ ଠାନୁ ଆରମ୍ଭ ହେସି, ସେ ଦିନ ଠାନୁ ଏକା ଇ ଆମର ଦେବତାକେ ବରଣ କରାଯାଏସି। ବରୁଆଁ ଦେହି ବରଣ କରିକିରି ଆଜି ମା ଦଶମତୀ ମନ୍ଦିର ଥି ପୂଜା ହେଇ ସାରଲା ପରେ ପରେ ଇ ଛତର ଯାତ୍ରା ଯେନ୍ଟା ଇଟା ପାଟନେଶ୍ୱରୀ ମନ୍ଦିର ଠାନୁ ସାମନା ଥି ଇଟା ଆମେ ଦେଖବାର୍ ଲାଗି ଇନେ ସବୁ ଭକତ ମାନେ ଠୁଲ ହେଇଛୁଁ। ଆରୁ ସଂସାରର ହିତେ, ଜଗତର ହିତେ, ସୁଖ ଶାନ୍ତିର ବର ମାଗିକିରି ମା ପାଟନେଶ୍ୱରୀର ପାଁତଲେ ମୁଡ଼ିଆ ମାରିକିରି ଆସୁନ୍, ସବେ ଇ ଯାତ୍ରାର ମହିମା ବାବଦକେ ଟିକେ ଟିକେ ଜାନମା। ଛତର ଯାତ୍ରା ତ ଜାନିଛନ୍ କାହିଁ କେତେ ପୁରୁଣା ଯାତ୍ରା ଯେ, ଇତାର ଉପରେ ଇତିହାସକେ ଗଲେ ଆର୍ ଟିକେ ଜାନି ପାରମା। କୋଶଲ ଇତିହାସ ଇତାର ବାବଦକେ ଅଛେ। ମୁଇଁ କବି ଆଶୁତୋଷ ଠାକୁର, ମୁଇଁ ବି ଏନ୍ତା ଜିନିଷ ମାନକୁ ମୋର ଟିକେ ଆଗ୍ରହ ଅଛେ ବୋଲିକିରି ଆଜି ଇନେ ପହଞ୍ଚି ଯାଇଛେଁ। ଆର୍ ଇଟା ଆମେ ପାଟନେଶ୍ୱରୀ ମନ୍ଦିରର ସାମନା ସାମନି ଏକା ଠିଆ ଉଠିଛୁଁ। ଛତର ଯାତ୍ରା ଯେନ୍ଟା, ଇଟା ବହୁତ ପୁରୁଣା ଯାତ୍ରା, ବଏଲ ଯାତ୍ରା ବୋଲିକିରି ଆମର ଇନେ ନାଁ ଅଛେ ପାଟନାଗଡ଼େ। ଆଜ୍ଞାଙ୍କର ମୁହୁଁନୁ ତ ସବୁ କଥା ଶୁନ୍ନା, ଯେନ୍ଟା ଜାନିଛନ୍, ଦେଖିଛନ୍, ପଢ଼ିଛନ୍, ଶୁନିଛନ୍, ସେ ସବୁକେ ଆମର୍ ସାମନାନେ କହୁଥିଲେ। ଆଜ୍ଞାଙ୍କୁ ଧନ୍ୟବାଦ। ଆଜ୍ଞାଙ୍କର୍ ନାଁ ଆଶୁତୋଷ ଠାକୁର ମଣ୍ଡଳ ଗାଁନୁ ଆସିଥିଲେ ଦେଖି, କୁଟୁମ୍ ବସିଆଁ ଆସିଥିଲେ ବୋଲି କହୁଥିଲେ। ଧନ୍ୟବାଦ ଆଜ୍ଞା, ଆପଣଙ୍କର ବହୁମୂଲ୍ୟ ମତାମତ ଆମକୁ ପ୍ରଦାନ କରିଥିବାର୍ ଲାଗି। ତ ଆଉ ଗୁଟେ କଥା, ଯେନ୍ ଆଲୋଚନା କରୁଥିନା ପିଟବାର୍ କଥା, ଦେବୀ କାଁ କରି ପିଟୁଛନ୍ ନିଜର୍ ଢୁଲିଆକେ, ଢୋଲ୍ ବଜଉଥିବାର୍ ସେ କଲାକାରକେ। ତ ଆମେ ସଭେ ଜାନିଛୁଁ, ବରୁଆ, ଦେହେରି, ଢୁଲିଆ ଏକାକାର ଏ, ତିନି ଜଣ ଗୁଟେ ଏ। ଢୋଲ୍ ନାଇଁ ବାଜଲେ ଦେବୀ ନାଇଁ ଚଢ଼େ ମା'ଙ୍କୁ। ଇଟା କେନ୍ କିସ୍ମେ କାଣା ଭୁଲ୍ କଲେ ଯେ ସେ ଉପରେ ଆମେ ତ ଆଲୋଚନା କରି ନାଇଁ ପାରୁଁ। ସେଟା ମା ଦେବୀ ଜାନବେ କାଣା ଭୁଲ୍ କଲେ, କାଣା କଲେ ଯେ ତାହାକୁ ପିଟାମରା କରୁଥିଲେ। ଆମେ ସେ ଭିଡିଓକେ ଦେଖିଛୁଁ ଆରୁ ଆପଣମାନଙ୍କର ସାମ୍ନାନେ ରଖିଛୁଁ। ଆପଣମାନେ ବିଚାର କରବେ କେନ୍ ଭୁଲ୍ ଭଟକା କି କାଣା ଅଘଟନ୍ ଘଟଲା କେଁ, କେନ୍ ପ୍ରକାରେ ମା ରାଗିଗଲେ, ସେଟା ସମିଆ କହେବା। ତ ଆଏଜ୍ ଇଟା ଯେନ୍ ଖପର୍ ଚୁପା ଯାଏସି, ସେ ଜାଗା ଇନେ ଯେନ୍ ତୁପା ହେଇଛନ୍, ଯେନ୍ ଲେମ୍ହୁ ରଜାଙ୍କର ଯେନ୍ ଥିଲା, ସେଟାକେ ତୁପି ଦିଆହେଇଛେ। ଏଟା ଗୁଟେ ମାନଚିତ୍ର କଟା ହେଇଛେ, ପୁରା ସମ୍ପୂର୍ଣ୍ଣ ନକ୍ସାଟେ ଅଛେ ଗଡ଼ ଭିତରର ଟୋଟାଲ, ମା ପାଟଣେଶ୍ୱରୀ ମନ୍ଦିର ଠାନୁ, ସମଲେଇ ମନ୍ଦିର ଠାନୁ ସବୁ କିଛି ଦିଆହେଇଛେ। ଇଟା ପରିକ୍ରମା କରୁଥିବାର୍ ସମିଆଟେ, ଟାଉନ ଭିତରେ ଦଶମତୀ ମାଙ୍କର ନୁ ଫିରୁଥିବାର୍ ବେଲକେ ସବେ ଗୋଡ଼ ଧୁଇସନ୍, ମା ଦର୍ଶନ ଦେସନ୍ ସମସ୍ତଙ୍କୁ। ଇ ହିସାବେ ରାୟ ରିକ୍ମା ରୀତିନୀତି ଥି ଚଲି ଆଉଥିବାର୍ ସେ ବଏଲ୍ ଯାତ୍ରା ଆଏଜ୍ ଆମେ ଆଗରୁ ଗୁଟିଏ ଭିଡିଓ ଅପଲୋଡ କରିଛୁଁ। ବର୍ତ୍ତମାନ ଫିର୍ ଗୁଟେ ଭିଡିଓ ଅପଲୋଡ କରିକରି ଆପଣମାନଙ୍କର ସାମ୍ନାନେ ରଖିଛୁଁ ପାଟନାଗଡ଼ର ଐତିହାସିକ ପ୍ରସିଦ୍ଧ ବଏଲ୍ ଯାତ୍ରା ବେଲେ ଇ ଅଞ୍ଚଲ କାଣା ଦେଶ ବିଦେଶ ନେ ବି ନାଁ ଅଛେ। ମା ପାଟଣେଶ୍ୱରୀ, ମା ସମଲେଇ ସୁଖେ ରଖିଥଉନ୍, ସମକୁ ଦର୍ଶନ ଦଉଥଉନ୍ ବରଷକ ଥରେ। ଇ ପାଟନାଗଡ଼ର ବଏଲ୍ ଯାତ୍ରା ଥି ବହୁତ କିଛି ତଥ୍ୟ ଅଛେ, ଅନେକ ଲୁକାୟିତ କଥା ଅଛେ। ସେ କଥାମାନକୁ ଆମେ ପରବର୍ତ୍ତୀ ସମିଆଥି ଭିଡିଓ ଆକାରେ ଆପଣମାନଙ୍କର ଠାନେ ଉପସ୍ଥାପନା କରମୁ। ତ ଆଜିର ଭିଡିଓ ଏତ୍କିନ ରହୁଛୁଁ। ଫିର୍ କେଭେ କେନ୍ଠାନେ ସେ କଳା, ସଂସ୍କୃତି, ସାହିତ୍ୟ, ଭାଷା, ଆମର୍ ପରମ୍ପରାକେ ନେଇକରି ଆପଣମାନଙ୍କର ଠାନେ ଉପସ୍ଥାପନା କରବାର୍ ଗୁଟେ ଛୋଟ୍ଟେ ପ୍ରୟାସ। ତ ଆଜିର ଲାଗି ଏତ୍କି ରହୁଛୁଁ। ଜୁହାର।